ମର୍ଣ୍ଣିଂ ଏଭ୍ରିୱାନ୍, ଜୟ ଜଗନ୍ନାଥ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ ଆଉ ମୁଇଁ ବି ବହୁତ ଭଲ୍ ଅଛେଁ। ବୋଲ, ବୋଲ, ହେଲା କେରେ? ବୋଲ, ଗୁଡ୍ ମର୍ଣ୍ଣିଂ ବୋଲ ଦେ ତ। Good morning. ତାପରେ କାଣା କହେସନ୍? ଗୁଡ୍ ମର୍ଣ୍ଣିଂ ବୋଲସନ୍ ନା ବେଟା? ହଁ। ଆଉ ଆମେ ଗୁଟେ ଏନ୍ତା ବଢ଼ିଆ ଜାଗା ଗୁଟେ ଯିମୁ, ଯିମୁ ଜାଗା ଗୁଟେକେ। ଏନ୍ତା ଗୁଟେ ଏମର୍ଜେନ୍ସି କାମଟେ ପଡ଼ଲା ତ ଯାଉଛୁଁ। କି ଏଛେନ୍ ତ ଯିବା ନାହେଲେ ନାଇଁ ଥାଇ କାହିଁ ବି ଆମକୁ, ଆରୁ ଏମର୍ଜେନ୍ସି କାମଟେ ପଡ଼ଲା ବୋଲିକିରି ବହୁତ ଜଲ୍ଦି ବାହାରଲୁ ଆର୍ ଗଲୁ। ଆମେ ଭାବି ବି ନାଇଁ ଥାଇ ଯେ ସେ ଜାଗାକେ ଆମକୁ ଯିବାକେ ପଡ଼ବା ବୋଲିକରି। ଆଉ ଫିଲହାଲ ରେଡ଼ି ହେଇଦେଲୁନ ସମସ୍ତେ। ଦେଖୁନ୍ ତ ମୋର୍ ଶାଢ଼ୀ କେନ୍ତା ଦିଶୁଛେ କହେବେ ଟିକେ, କମେଣ୍ଟରେ ଜଣାବେ। ଆଉ ମୋର୍ ଝିଅକେ ଦେଖୁନ୍ ବାହାରୁଛେ। ଏଇ ଦେଖୁନ୍, ଆମେ ମା ଝି ମ୍ୟାଚିଂ କରିଛୁଁ। ଦେଖ, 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 ଖିଚିକି ପଳେଇଗଲା, ଦେଖ, ଖିଚିନୁ। ଆଉ ମୋର୍ ଭିଡ଼ିଓରେ ଆପଣମାନେ ଯୋଡ଼ିକି ରହୁନ୍। ଆଉ ମର୍ଣ୍ଣିଂ ଫ୍ରେଶ୍ ଭିଡ଼ିଓରେ ଆପଣମାନକେ କାଣା କାଣା ଦଉଛେଁ ମୋର୍ ରୁଟିନ୍ ଆପଣ ଜାନିପାରବେ। ଏଇଟା ଗୋଟେ ମୋର୍ ରୁମ୍ ହେଲା। ତାକର୍ ଅଫିସ୍ କାମ କରୁଛନ୍। କାଲି ପନିପରିବା ଆନିଥିଲି ଯେ ମୁଇଁ ରଖି ନି ପାରବାର୍ ତାଲି, କାଏଁ କି କାମ ମାନେ ରହିଯାଉଛେ ବୋଲେ କାଁ କରବ କହୁନ୍। ଆଜି ଟିକେ ମୁଡ୍ ଛାଡ଼ି ଦେଇଛେଁ। ବାପରେ, ଗରମ କାହିଁ ଯା ବି ନି ଲାଗବାର୍ ଗରମ ଲାଗି। ଆମେ ଦୁଇ ମା ଝି କାଁ ଦିଶୁଛୁ କହୁନ୍? ଏକା ଦିଶୁଛୁ ପସନ୍ଦ, ସମସ୍ତେ ଏକା ଦିଶୁଛୁ କି କାଣା ଯେ? କମେଣ୍ଟରେ ଜଣାବେ ଆମେ କେନ୍ତା ଦିଶୁଛୁ। ଆଉ ଇଟା ଆମେ ବାହାରଲୁ, ଗାଁକେ ବାହାରଲୁ, ମୁଇଁ ଆରୁ ଆମର୍ ବୁଇ ଆଉ ଆମର୍ ବାବୁ ଆର୍ ସେ, ଆମେ ଚାରି ମାଇ ପିଲାଟା ବାହାରଲୁ। ଇଟା ଆମର୍ ଗାଁକେ ଟିକେ ଯାଉଥିଲୁ, କାଣା କି ବାପାକେ ମାକେ ଟିକେ ଦେଖି ଦୁଖା ଯାଏସୁଁ ମଝି ମଝି। ତାକର୍ ଛୁଟି ଥିଲା, ହାଡ଼େ କାମ୍ ଥିଲା ବେଲେ ଆମେ ହାଡ଼େ ପଲେଇ ଗନୁ ଦେଖି। ଚଲ ଯିମା ବୁଲି ବୁଲା କରି ହେଲେ ଆଇମୁ ବୋଇଲୁ, ଆରୁ ଛୁଆମାନଙ୍କର ବି ତ ଛୁଟି ଥିଲା ନା, ବେଲେ ହେଟା ଗନୁ ବୁଲି। ଆର୍ ଏକ୍ଚୁଆଲି ଘରେ ଜଲଖିଆ ନି ବନେଇଥାଇ ନ ବଲ ତ ଗୁନ୍ଦଲି ଗୁନ୍ଦଲା ଗନି ବେଲେ ମୁଇଁ କାଁ ବୋଇଲି କି ଘରେ ଏକ୍ଚୁଆଲି ରୁଟି ଉପମା ବନାମି ବୋଲୁଥିନି ଆର୍ ସୁସ୍ତା ସୁସ୍ତା ହଉଥିନି। ବେଲେ କାଁ ହେଲା ଯେ କି ରୁଟି ଉପମା ଆର୍ ନି ବନେଇ ପାରିନି, ଯିବୁ କାଁ ଚାଲ୍ ଯିମା ଗାଁକେ ଆର୍ ବାପା ମାକେ ଦେଖି ବୋଇଲେ ଯେନ୍ତା ହେଟା ପଲାଲୁ। ଆର୍ ହେନ ବାଟେ ଆମେ ଜଲଖିଆ ଟିକେ ଖାଇଦେଲୁ ବଲ ତ, ଦହିବଡ଼ା ଆଲୁଦମ୍ ଟିକେ ଖାଇଦେଲୁ। ଆର୍ ତାପରେ ବାହାରଲୁ। ହେଟା ଜଲଖିଆ ନି କରିନ ବେଲେ ବୁଇ ଟ୍ୟୁସନ୍ ଯାଇଥିଲା, ଟ୍ୟୁସନ୍ରୁ ଆସ୍ଲା ଯେନ୍ତା, ଏନ୍ତା ସଡ଼ନ୍ ବସିଥିଲୁ ବସିଥିଲୁ ଆର୍ ଭାବଲୁ କି ଚାଲ ଯିମା। ଆର୍ ଯିମା କାଁ ବୋଲିକରି କହିଲେ ଯେନ୍ତା ଚାଲ ଯିମା ହେଲେ ଯିମା, ବାପା ମାକେ ଟିକେ ଦେଖିକି ଆଏମା ବେନୁ, ବହୁତ ଦିନ ହେଲାନ ନାଇଁ ଦେଖିଥାଇ ଟିକେ କିନେ, ବାପା ମା ନି ବି ଆସି ପାରବାର୍, ବାହାରେ ରହୁଛନ୍, ଆମେ ବି ତ ବାହାରେ ରହୁଛୁଁ ବେଲେ ତାକର୍ ଜବ୍ ଲାଗି ବୋଲିକରି, ନାହେଲେ ତ ଆମେ ହେନ ଥିଲୁ। ଏଇଟା ଆମର୍ ଯିବାର ରାସ୍ତା ଦେଖ, ବଢ଼ିଆ ହେଇଛେ, ମସ୍ତ ଲାଗୁଛେ ଦେଖିବନି, ବଢ଼ିଆ ରାସ୍ତା। ଆମର୍ ହେ ସାଇଡ୍ ରାସ୍ତା ଟିକେ ଜଙ୍ଗଲ ରାସ୍ତା ପଡ଼୍ସି, ଭଲ୍ ଲାଗ୍ସି ଯିବାର ଆଇବାର୍ ଲାଗି। ଖରା ମାସେ ଟିକେ ଭଲ୍ ନି ଲାଗେ, ଗରମ ବହୁତ ଲାଗ୍ସି। ଆଉ ହେଥିର୍ ଲାଗି ଦେଖୁନ୍ ଆମେ ଯାଉଛୁଁ ଏଟା, ତାପରେ ମା'କେ ଫୋନ୍ କରିଦେଇଥିଲୁ, ରନ୍ଧା ବଢ଼ା କରିଥିବ ବୋଲିକି ତ। ବେଲେ ମୁଇଁ ଟିକେ ଯାଉନ୍ ଯାଉନ୍ ଭାଇ ଲେଟ୍, ଆମେ ଆକ୍ଚୁଆଲି ସଡ଼ନ୍ ବାହାରଲୁ ବେଲେ ଆର୍ ଟିକେ ଆର୍ଲିୟର୍ ହେଲେ ବାହାରିଥିଲେ ବି ଯାଇକରି ମୁଇଁ ରନ୍ଧା ବଢ଼ା କରିଥିତି, ବାକି ହେଥିର୍ ଲାଗି ବୋଲିକିରି ନି ରାନ୍ଧିନ। ଇଟା ନିଜେ ଡ୍ରାଇଭିଂ କରୁଛନ୍। ଆରୁ ଆମେ ବାବୁ ବସିଛେ ଆଗାଡ଼େ, ବାବୁକେ ବସାବ ହେଲା କାଣା ଆଗାଡ଼େ ଏଇଟା। ଆର୍ ତାପରେ ଆମେ ଏଇଟା ବାଟେ ବହୁତ ଜୋର୍ ଶୋଷ୍ କଲା ଯେନ୍ତା ନିକେ, ପାଏନ୍ ବି ସରିଗଲା ଏନ୍ତା ନିକେ, ଲସି ଗୁଟେ ଗୁଟେ ଆମର୍ ଗାଁ ନେ ପିଇଲୁ ହେଟା। ଠିକ୍ ଆମର୍ ଗାଁ ମୁଡ଼ସାକେ ପହଞ୍ଚିଲୁ ଆରୁ ଆମର୍ ଗାଁ ମୁଡ଼ସାରେ ବଢ଼ିଆ ଦୁକାନଟେ ଦେଇଛେ ତ, ବେଲେ ଆମର୍ ଗାଁ ମୁଡ଼ସାନେ ହେଟା ନିଜେ ପଚାରିଲେ, ଆମର୍ ଗାଁ ମୁଡ଼ସାନେ ଦୁକାନଟେ ଦେଇଛେ ରେ, ଆର୍ ଲସି ପିଇବ କାଁ, ହେନ ଭଲ୍ ଲାଗ୍ସି ବୋଇଲେ ଯେନ୍ତା ଚାଲ ଲସିଟେ ହେଟା ପିମା ବୋଇଲୁ ଆରୁ ଟିକେ ହେଟା ପିଇଲୁ ମଝି ଚାରି ଜଣ ମିଶିକରି। ଆରୁ ଭଲ୍ ଲାଗୁଥିଲା ବୋଲ ତ। ଗାଁ ଗହଲିରେ ମିଲୁଛେ ଯେ ବଡ଼୍ କର ବୋଲ ତ। ଆମେ ଯେତେଲେ ତ ରହୁଥିଲୁ ନିକେ, 7 ବର୍ଷ ଆଗର କଥା କହୁଛେଁ, ମୁଇଁ ଯେତେଲେ ବିହା ହେଇକରି ଗଲି, ତ ହେତେ ଇମ୍ପ୍ରୁଭମେଣ୍ଟ ନେଇ ହେଇତେ ଆମର୍ ଗାଁ। ବେଶୀ ଗହଲି ଗାଁ ନି ବୋଲା ଯାଏ କି ବେଶୀ ଟାଉନ୍ ବି ନି ବୋଲା ଯାଏ, ବଟ୍ ବେଶୀ ତାମାନେ ଇମ୍ପ୍ରୁଭମେଣ୍ଟ ନେଇ ହେଇଥାଇ। ଏବେ ଏବେ ଟିକେ ଟିକେ ବେଶୀ ଇମ୍ପ୍ରୁଭମେଣ୍ଟ ହେଲାନ, ବହୁତ ଜିନିଷ୍ ମିଲଲାନ। ଏନ୍ତା କି ତାମାନେ କେକ୍ ଫେକ୍ ବି ଆମର୍ ଏରିଆରେ ମିଲୁଛେ। ଆର୍ ଆମର୍ ଗାଁ ପୁରାପୁରି ଗାଁ ଭିତରକେ ଢୁକଲୁ। ଆମର୍ ଗାଁ ଖୁଲି ଏଇଟା, ଆରୁ ଆମର୍ ଘରଟା ହଉଛେ ମନ୍ଦିର୍ ସାମ୍ନାରେ ଅଛନ୍, ଜଗନ୍ନାଥ ମନ୍ଦିର୍ ସାମ୍ନାରେ। ବହୁତ ଭଲ୍ ଲାଗ୍ସି, ସେଥିର୍ ଲାଗି ବୋଲିକିରି ଆମର୍ ଘରଟା ସକାଲ୍ ପାଇଲେ ତାମାନେ ଘଣ୍ଟ ଶଙ୍ଖ ଶୁଭ୍ସି ଆମକୁ, ତ ତ ମାନେ ହେଥିରୁ ଆଉ କାଣା ଭଲ୍ ଅଛେ କହ? ଘର୍ ଯଦି ମନ୍ଦିର୍ ସାମ୍ନାରେ ରହେଲା ବେଲେ। ଏଟା ମହାପୁରୁ ଦର୍ଶନ ଟିକେ କଲି ମୁଇଁ। ଆସୁନ୍ ସାର୍, ଆମ ଘରେ ପହେଲା ମା ବୋଲେ ମୋର୍ ଶାଶୁ ପହେଲା ମହାପୁରୁ ଦର୍ଶନ କରବ ବୋଲସନ୍। ମହାପୁରୁ ଦର୍ଶନ କଲି ହେଟା, ତାପରେ ମୋର୍ ବାଟେ ଆମର୍ ବସିଥିଲେ ମୋର୍ ମାମୁଁ ଶ୍ୱଶୁରଟେ ହେବେ, ତାହାକୁ ଟିକେ ହେଟା ଉଲଗି ହେଲି। ଆରୁ ଏଟା ବାପା ବସିଥିଲେ, ବାପା ଭିତରେ ଥିଲେ ତ ବାପାକେ ଟିକେ ହେଟା ଜୁହାର ଜୁରି କଲି। ଆର୍ ତାପରେ ମା'କେ ଏଟା ଜୁହାର କଲି, ମା କାଣା ରାନ୍ଧୁଛ ଗୋ ବୋଇଲି। ନାନୀ ମାନେ ଆସିଥିଲେ, ମୋର୍ ଜେଠାନ୍ ଘରେ ଆସିଥିଲେ ନା, ହେଦିନ ସକାଲୁ ପରେ ହେଟା ଗଲେ, ହେଦିନ ସକାଲୁ ଗଲେ ହେଟା। ଆରୁ ତାପରେ ଏଇଟା ମା ରାନ୍ଧୁଛନ୍, ମିଲ୍ ମେକର୍ ଆର୍ ଆଲୁ ତରକାରୀ ରାନ୍ଧୁଛନ୍। ଯେ ନି ରାନ୍ଧିଥାଇ ତାଲି ବଲ ତ ସୁସ୍ତା ସୁସ୍ତା ରାନ୍ଧୁଛନ୍ ଯେ ବଡ଼ କର ବୋଲସି ମୁଇଁ। କାଏଁ ଯେ କି ଆମେ ମାନେ ଯେ ଏଭେ ଦେଖୁଛ ତ କେନ୍ତା କେନ୍ତା ଆମର୍ ଗୋଡ଼୍ ହାତ୍ ଦୁଖୁଛେ, ଏ ଦୁଖୁଛେ ବୋଲୁଛୁଁ। ତାମାନେ ମା ମାନଙ୍କର୍ ଏଜ୍‌ର ଟିକେ ମାନେ ବି ରାନ୍ଧବାର୍ ବାଢ଼ବାର୍ଟା କମ୍ ଦୁଖ କେଁ? ଘର୍ ଦୁଆର୍ ସବୁ ସଖଲିବାଟା, ଏତ୍ଲେ ସୁସ୍ତା ସୁସ୍ତା ଭିତରେ ରାନ୍ଧସନ୍ ବାଢ଼ସନ୍। ଆର୍ ହେଟା ପ୍ରେସର୍ କୁକର୍‌ରେ ସିଟି ମାରିଦେମା କେରେ ବୁଇ, ଜଲ୍ଦି ହେବା ବୋଇଲେ ମିଲ୍ ମେକର୍‌କେ ବୋଇଲେ। ହଁ, ହେନ୍ତା କର ଗୋ ମା, ଜଲ୍ଦି ହେବା, ପ୍ରେସର୍ କୁକର୍‌ରେ ସିଟି ମାରିଦିଅ ବୋଇଲୁ। ଆମେ ଗଲୁ ବେଲକେ ଲାଇନ୍ ନି ଥାଇ କିନି ବୋଇଲେ ହେଟା ମୁଇଁ କରିଦଉଛେଁ ରେ ବୁଇ ବୋଇଲେ। ଆର୍ ହେଟା ମୁଇଁ ଲେମ୍ବୁ ପାଏନ୍ ପୁନି ହାଡ଼େ ପିଇବ ବୋଲିକରି କହୁଥିଲେ। ଆର୍ ଏଟା ଦାଏଲ୍ ରାନ୍ଧିଥିଲେ, ମୁଇଁ କାଣା କାଣା ରାନ୍ଧିଛନ୍ କା ବୋଲି ମା'କେ ଦେଖିଲି। ଜହନି ରାନ୍ଧବ ବୋଲି କହିଥିଲୁ, କାଏଁ ଘରୁଆ ଘରୁଆ ଲୋକ୍ ତ, ଘରର୍ ତ ବହ ଆମେ, ଆମର୍ ତ ଘର୍ ଏକା ହେଟା ବୋଇଲେ, ହେଥିର୍ଲାଗି କାଏଁ ଜହ ତୁନ୍ ଶାଗ୍ ରନ୍ଧା ବଢ଼ା ଯାଣା ରାନ୍ଧିଥିଲେ ଖାଇବାଟା ନ। ତାପରେ ହେଟା ମା ରନ୍ଧା ବଢ଼ା ସବୁ ସାଇଲେ ଆରୁ ହଲ୍ଦି ଚଲାବାର୍ ଲାଗି କହୁଥିଲେ ବେଲେ ସେ ନି ଚଲେଇଦେଲା କିଏ ଗୁଟେ ବୋଇଲେ, କାହିଁ ଗୁଟେ କହିଥିଲେ, କାଏଁ ହେଲେ ଗାଁ ଗହଲି ଥି ନି ମିଲସନ୍ କେଁ ଯେ ଦିଅ ହେ କାହାକେ କହୁଥିବ ଚଲାବାର୍ ଲାଗି, ଆର୍ ଦିଅ ମୁଇଁ ଚଲେଇ ଦେସି ହେଲେ ବୋଇଲେ, ମୁଇଁ ଚଲାମି ବୋଲୁଥିଲେ ମା ଯେ, ଦିଅ ଚଲେଇ ଦେସି ବୋଇଲେ କିଏ ଗୁଟେ ପରେ ପିସେଇକରି ହେଟା ଆନିଥିଲେ ବୋଇଲେ ବିକି ଆନିଥିଲା ବୋଲ ତ। ଏକ୍ଚୁଆଲି ପିସାଲା ହଲ୍ଦି ଦେଖବ ବଢ଼ିଆ ରଚ୍ କରି ଲାଗ୍ସି ନି, ତୁନ୍ ଶାଗ୍ ଥି ବି ଟିକେ ବୋଇଲେ ହେଥିର୍ ଲାଗି ଲଗେଇଦେଲି ହେଟା। ଆମେ ଆଏଲା ବେଲେ ଏକ୍ଚୁଆଲି ଭିଡ଼ିଓ ନି କରି ପାରଲୁନ ବୋଲେ ମୁହୁଁ କାନ୍ ବି ବହୁତ ଖତରନାକ୍ ଦିଶୁଥିଲା। ହେଟା ଆସବାର ଅଧା ଘଣ୍ଟା ହେଲା ଯେନ୍ତା ତାର୍ ସାଙ୍ଗ ସାଥି ମାନେ ଆମର୍ ବାବୁକେ ଡାକି ଆଇଲେ, ଆସ ଖେଲମା ବୋଲିକିରି। ବୋଇଲେ ଏମାନେ ମଝି ମଝି ଘାଏ ଖେଲସନ୍ ବୋଲେ ତ ଛୁଆମାନକେ ମାଡ଼ ମର୍ଦନ ନି ଜାନି କେଁ, କେତେବେଲେ କେନ୍ତା ମାଡ଼ ଲାଗଲେ ରୁଷା ଫୁଲା ହେସନ୍, ପଲେଇ ଆଏସନ୍। ଆର୍ ଏଟା ଛିଛିଆନି ଖେଲୁଥିଲେ। ଆମେ ଛୁଆ ବେଲେ କେନ୍ତା ମଜା ଲାଗୁଥିଲା ନି, ଛିଛିଆନି ଖେଲୁଥିଲା। ସବୁ ସୋର୍ ପଡ଼ସି ଛୁଆମାନଙ୍କର ଖେଲା କୁଦା ଦେଖଲେ, ଆମେ ବି ଛୋଟ୍ ଥିଲୁ ବୋଲିକିରି ଭଲ୍ ଲାଗୁଥିଲା ଆମର୍ ଲାଇଫ୍ ଷ୍ଟାଇଲ୍ ବି। ଆର୍ ଏଟା ବୁଇ ଟ୍ୟୁସନ୍‌ରୁ ଆସ୍ଲେ ଏଟା, ଆରୁ ଠିକ୍ ହେମାନେ ଖେଲି ଖୁଲା ସାରଲେ ଯେନ୍ତା ବୋଲୁଛ ପାର୍ସଲଟେ ଆସ୍ଲା। ଏକ୍ଚୁଆଲି ମୁଇଁ ମେସୋରୁ ମଗେଇଥିଲି ଗୁଟେ ଜିନିଷଟେ, ଆର୍ ହେଟା ଜଷ୍ଟ ହେଟା ଏମାନେ ଖେଲୁଥିଲେ, ମୁଇଁ ବାଟେ ଠିଆ ହେଇଥିଲି, ପାର୍ସଲ ବାଲା ଆସ୍ଲା। ଆର୍ ହେଟା ଏକ୍ଚୁଆଲି ଏସି କଭର୍ ମଗେଇଥିଲି ମୁଇଁ। ଆମର୍ ଏସି ମଇଲା ହେଇଯାଉଥିଲା ବେଲେ ଏସି କଭର୍‌ଟେ ମଗାସି ବୋଇଲି, ଜହ ରେଟ୍ ବି ନିହେଁ ସେ, ଆପଣମାନେ ବି ପରଚେସ୍ କରିପାରିବେ, ମଗେଇ ପାରବେ ଆପଣମାନେ ବି। ଆପଣମାନେ କହେବେ ବେଲେ ମୁଇଁ ଲିଙ୍କ୍ ଦେଇଦେମି। ଆର୍ ମୁଇଁ ମୋର୍ ଭିଡ଼ିଓକେ ଇନ ଏଣ୍ଡ କରୁଛେଁ। ଇଟା ଚାହେଁବେ ବେଲେ ଆପଣମାନେ ଅର୍ଡ଼ର କରିପାରବେ।